ଜୁହାର, ଜୟ ମା ସମଲେଇ। ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ମା ସମଲେଇଙ୍କ କୃପାରୁ ସମସ୍ତେ ଭଲରେ ଥିବେ ଆଉ ଖୁସିରେ ବି ଥିବେ। ଆଜି ହଉଛେ 9 ଦିନ, ଯେନ୍ଟା ତାଙ୍କର୍ ଝି ଆଜି 1/9 ଝି ତାଙ୍କର୍, ମୋର୍ ଡେଢ଼ ଶାଶୁର। ତ ସେ ଭାଞ୍ଜି ଆଜି ଦେବେ ଶୀତଲ। ତ 9 ଦିନ ଆମେ ଶୀତଲ ଦେସୁଁ, ତ ଶୀତଲ ଦେଇ ଆସ୍ଲେନ, ସକାଲୁ ତାମାନେ ଆସ୍ଲେନ। ଆଉ ଏଇଟା ଆମର୍ ରନ୍ଧାବଢ଼ା ଚାଲିଛେ। ଆଉ ଯେତେ ବି ନୂଆ ପୁରୁଣା ମୋ ଚ୍ୟାନେଲ୍ରେ ଯୁଡ଼ି ହଉଛନ୍, ସମସ୍ତଙ୍କୁ ସ୍ୱାଗତ। ଆଉ ଇଟା ଟିକେ ମୁଇଁ ଆପଣମାନଙ୍କର ଭିଡ଼ିଓ ଟିକେ ଦେଖି ନାଇଁ ପାରବା, ତ ସେଥିର୍ ଲାଗି ବି ଟିକେ ସରି, ଟାଇମ୍ ଦେଇ ନାଇଁ ପାରବା। ଆପଣମାନେ ତ ଜାନୁଥିବେ, ଯେନ୍ମାନେ ମୋର୍ ଭିଡ଼ିଓ କଣ୍ଟିନ୍ୟୁ କରୁଥିବେ, ସେମାନେ ଜାନୁଥିବେ। ଆମେ ଘରେ ଥିଲେ ଏକଲା ଦେଖୁନ୍ 15-17 ଲୋକ୍ ହଉଛୁଁ ଡେଲି, ଯେନ୍ ମେମ୍ବର୍ ଅଛୁଁ। ତ ଇଟା ଫେର୍ ମଲା ହଜା ଦିନ୍, ତ ଆଉ ଫେର୍ ବଢ଼ି ଯାଉଛନ୍, ତ ସେଥିର୍ ଲାଗି ବି ରନ୍ଧାବଢ଼ା ଦେଖୁନ୍ ଟିକେ ଭିଡ଼୍ ହଉଛେ। ଆଉ ମୁଇଁ ଟିକେ ଭିଡ଼ିଓ ଦେଖି ବି ନାଇଁ ପାରବା। ତ ଇଟା ଦେଖୁନ୍, ମୁଇଁ ଭାତ୍ ଛାନୁଛେଁ, ଆଉ ଭାତ୍ ଯେନ୍ ଛାନୁଛେଁ, ମୋର୍ ତସଲା ତ ଆପଣମାନେ ଦେଖିପାରୁଥିବେ, କେଡ଼େଟେ ତସଲା ଯେ। ଆଉ ଘରେ ତ ଆମେ ବଡ଼ଟେ ପରାତ୍ ଛାନସୁଁ, ଆଉ ହେଥିର୍ ଲାଗି ଇଟା ଫେର୍ ଆସା ଯା କରୁଛନ୍ ଭଞ୍ଜା ଭାଞ୍ଜି, ତ ସେଥିର୍ ଲାଗି ଫେର୍ ଟିକେ ଅଧିକା ରନ୍ଧା ବଢ଼ା ଚାଲିଛେ। ଆଉ ଆଜି ଜାଣା ବି ହେବା, ମୁଇଁ ଆପଣମାନଙ୍କର ସାଙ୍ଗେ ସେୟାର କରମି। ଆର୍ ଭିଡ଼ିଓଟା ଟିକେ କଣ୍ଟିନ୍ୟୁ କରୁନ୍ ଯେ ଜାନିପାରବେ। ଆଉ ଭିଡ଼ିଓର ଭ୍ୟୁ ଯଦି କମିଗଲା ନେ, ଆଉ ଇଚ୍ଛା ନାଇଁ ହୁଏ ଟିକେ ଭିଡ଼ିଓ କରବାର୍କେ। ଆଉ ସେଥିର୍ ଫେର୍ ୱାଚ୍ ଟାଇମ୍ ଅଛେ, ଦେଖୁନ୍, ୱାଚ୍ ଟାଇମ୍ ଯଦି ବଢ଼ଲା ନେ, ସେଟା ତ ଟିକେ ଇଣ୍ଟରେଷ୍ଟ ଲାଗ୍ସି, ଭିଡ଼ିଓ କରବାର୍କେ ଟିକେ ଇଚ୍ଛା ଲାଗ୍ସି। ତ ହେନ୍ତା ହଉଛେ। ଏଇନା ମୋର୍ ସିଲେଇଟା ସବୁ ବନ୍ଦ ହେଇଯାଇଛେ, ଆଉ ଥଣ୍ଡା ଥଣ୍ଡା ବି ଟିକେ ମତେ ବି ହେଇଛେ, ଆଉ ହେନ୍ତା ହଉଛେ ପାନି ଲାଗି। ଆଉ ଫେର୍ ବି ସିଲାଲି, ଝନେ ଆନିଥିଲେ ତ ସିଲାବାଟା ଏକା ହେଲା, ତ ପଡ଼ଲା ବି, ତାଙ୍କୁ ଦେବାର୍କେ ପଡ଼ଲା। ତ ସିଲାଲି, ଆଉ ଇନା ନାଇଁ ହେଲେ ସିଲେଇ ନାଇଁ ହେବାନ। ଆଉ ଯେତେ ଦିନୁ ମଲା ହଜାଟା ନାଇଁ, ହେତେ ଦିନୁ ଆମେ ରାନ୍ଧୁଛୁଁ ଇଠାନେ ଏକା ଟିକେ ଇଠାନେ ଫ୍ରି ବି ଲାଗ୍ସି। ଇନା ରଖ୍ଲେ କାଣା କି ଛୁଆ ପିଲା କିଛି ଆର୍ ଡର୍ ବି ନାଇଁ, ଛିଆଁ ଟୁଆଁ ବି କିଛି ବି ନାଇଁ ହୁଏ ଇ କୁଠରୀଟା, ସେଥିର୍ଲାଗି ଆମେ ସବୁ କରସୁଁ। ଆର୍ ଇ ପାଲର୍ ଟିକେ ଯିବ ବେଲେ ମହାପୁରୁ ଘର୍ ଅଛେ ଭିତର୍କେ, ଆଉ ସେଟା କବାଟ୍ ଦିଆ ହେଇଥିସି, ସେଥିର୍ଲାଗି ଇନ ରନ୍ଧାବଢ଼ା ସବୁ କିଛି ହେସି। ତ ଦେଖୁଁ, ମୋର୍ ଭାଞ୍ଜିମାନଙ୍କୁ ସମସ୍ତଙ୍କୁ ଫୋନ୍ କରିଛୁଁ, ଆର୍ କାଣା କାଣା ହଉଛେ ମୁଇଁ ସନ୍ଧ୍ୟା ତକ୍ ଆପଣମାନଙ୍କୁ ଦେଖଉଛେଁ। ତ ଦେଖୁନ୍, ସବୁ ଜିନିଷ୍ ଘିନି ଆନିକି ରଖି ସାରଲେନ। ଆଉ ଘରେ ତ ଦୁକାନ୍ ଅଛେ, ତ ସବୁ ସାମାନ୍ ସେମାନେ ଇନେ ଏକା ମଗେଇ ପକାଲେ। ଆର୍ ମାର୍କେଟରୁ ବି ଆନିଛନ୍ ପତରକୋବି, ପାତଲଘଣ୍ଟା, ବାଇଗନ୍, ହେନ୍ତାଟା ମାନେ ବି ଆନିଛନ୍। ତ ଖୁଆ ପିଆ ସରଲେ ଯାକି କର୍ମା। ତ ଇହାଛିନି ଖୁଆ ପିଆ ସବୁ ସରଲା, ଯେନ୍ଟା 3 ବାଜଲାନ, ଆଉ ମୋର୍ ଭାଞ୍ଜି ଆସିଛନ୍, ତାଙ୍କର୍ ଝି 1/9। ତ ସେମାନେ ଆସିଛନ୍, ଇ ଡେମ୍ ପଡ଼ାଟା ଯେନ୍ ଯାଏସୁଁ, ଆପଣମାନେ ତ ଦେଖିଥିବେ। ତ ସେମାନେ ଆସିଛନ୍, ଶୀତଲ୍ ଦେବେ। ଆମର୍ ଭାଞ୍ଜିମାନଙ୍କୁ ବି କୁହାହେଇଛେ, ଯେନ୍ଟା ମୋର୍ ବଡ଼୍ ଡେଢ଼ ଶାଶୁର ଝିମାନଙ୍କୁ ସମକୁ କୁହାହେଇଛେ ନୌକରିଆଟା, ତ ଆଜି ଆସ୍ବ ବୋଲିକରି। ଆର୍ ସନ୍ଧ୍ୟାକେ ଶୀତଲ୍ ଦିଆହେବା, ତ ସେମାନେ ଏତ୍କି ବେଲୁ ସବୁ ଜିନିଷ୍ ରେଡ଼ି କଲେନ। ଆର୍ ଦେଖୁନ୍, ଟାଇମ୍ ତ ଜଲ୍ଦି ଇହାଛିନି ହେଇଯାଉଛେ, 6 ବଜେକି ବେଲ୍ ବୁଡ଼ି ଯାଉଛେ, ତ ଟିକେ ଜଲ୍ଦି କରବାର୍ ଅଛେ। ତ ଇହାଛିନି ଖୁଆ ପିଆ ସବୁ ସରଲା, ପାଏନ୍ ବି ଆସ୍ଲାନ, କଲ୍ ପାଏନ୍ ଛିନା ଛିନି କରସିଁ, ତାପରେ ଯାଇକରି ମୁଇଁ ଆପଣମାନଙ୍କୁ ଦେଖଉଛେଁ। ଆର୍ ଜାଣା ବି ହେବା ମୁଇଁ ଆପଣଙ୍କ ସାଙ୍ଗେ ସେୟାର କରୁଛେଁ। ଆଉ କରାକରି ସବୁ ଆରମ୍ଭ କଲେନ। ତ ଚାଲୁନ୍ ଦେଖୁନ୍ ଭିଡ଼ିଓଟା। ଆଉ ଯେନ୍ ମାନେ ନୂଆ ଅଛନ୍ ମୋର୍ ଚ୍ୟାନେଲ୍ରେ ଟିକେ ସବସ୍କ୍ରାଇବ୍ କରିଦେବେ। ଯେନ୍ମାନଙ୍କର ଟାଇମ୍ ହେଲାନ 3 ବାଜଲା, 3, 3:30 ହେଲାନ। ଆଜି ଖାଇବାଟା ଟିକେ ଡେରି ହେଲା। ତ 3:30 ବାଜଲାନ, ଆର୍ ଦେଖୁନ୍ କଟା ବଛା ସବୁ କରୁଛନ୍। ଆଉ ମୋର୍ ଭାଞ୍ଜି, ନାନୀ, ମୋର୍ ପୁଅ ବି ସେନେ ଟିକେ ହେଲ୍ପ କରି ଲାଗୁଛେ। ଆଉ ସେ ଏନ୍ତାଟା ମାନେ କରସି, ଯଦି ବସିଥିବା ତ ଟିକେ କରି ଲାଗ୍ସି। ତ ଦେଖିଥିବେ ସେ ଭିଡ଼ିଓରେ ଦୁବ୍ ବି ଟିକେ ବାଛି ଲାଗୁଥିଲା, ତ ହେନ୍ତା ଗନି ଗୁନା ଲାଗ୍ସି। ଆର୍ ଦେଖୁନ୍ ନା, କଟା ବଛା ସବୁ କରୁଛନ୍, ନାଇଁ ହେଲେ ତ ଡେରି ହେବା ବୋଇଲେ। ତ ଖୁଆ ପିଆ ସରୁନ୍ ସାନେ ଆମେ ଖୁରିଗିନା ମାଜୁଥିଲୁ, ଆଉ ସେମାନେ ଏଇଟା ଦେଖୁନ୍ ଷ୍ଟାର୍ଟ କରି ପକାଲେନ କଟା ବଛାଟା। ତ ସତ୍ କଥା ବି ଦେଖୁନ୍, ଏବେ ଜଲ୍ଦି ଟିକେ ସନ୍ଧ୍ୟା ବି ହେଇଯାଉଛେ, 6 ବାଜିଲେ ଦେଖୁନ୍ ବେଲ୍ଟା ବୁଡ଼ି ଯାଉଛେ। ତ ଆର୍ କିଛି ବି କରି ନାଇଁ ହୁଏ, ତାପରେ ଛୁଆମାନେ ବି ଆସୁନ୍ ନାଇଁ, ହେନ୍ତା ହେସି। ଏଇଟା ଦେଖୁନ୍, ତରକାରୀକେ ବସେଇକରି ତାପରେ ଯାଇକି ବାକି କାମ୍ କରବେ। ତରକାରୀ ବସେଇଦେଲେ କାଣା କି ଅଟା ଚିଟକିଲେ ପୁରୀଟା ଟିକେ ଜଲ୍ଦି ବେଲିକରି ଜଲ୍ଦି ବି ଛାନି ହେସି, ଆର୍ ତରକାରୀଟା ହଉଥିବା, ତ ହେନ୍ତା ହଉଛେ। ଆଉ ଏଇଟା ଦେଖୁନ୍, ମୁଇଁ ବସେଇ ଦେଇଛେଁ ତରକାରୀକେ। ଆର୍ ଯେଡ଼େ ଡେକ୍ଚି ଯେ ଦେଖୁନ୍, ମୁଇଁ ଉଞ୍ଚେଇ ବି ନାଇଁ ପାରୁଥାଇ, ତାହାକେ ମତେ ଘାଟି ନାଇଁ ପାରୁଥାଇ, ଉଞ୍ଝିନବାର୍କେ ପଡ଼ଲା। ଯେନ୍ତା ଧାନ୍ ଯେନ୍ତା ଉଞ୍ଝିନସନ୍ ନେ, ତ ହେନ୍ତା ଉଞ୍ଝିନଲି, ଉଞ୍ଝିନଲା ପରେ ବି ନାଇଁ ହେଲା, ତାହାକେ ଉପର୍ ତଲ୍ କରି ନାଇଁ ହଉଥାଇ କେତେବେଲେ, ତାମାନେ ଘାଟି ବି ନାଇଁ ହଉଥାଇ। ଆର୍ ଚୁଇଲ୍ ତ ବାପରେ, ମତେ ବହୁତ୍ ଡର୍ ଲାଗ୍ସି, ଯେନ୍ତା ଯେ ଚୁଇଲ୍ ଲାଗି ହିଁ ନାଇଁ ଆମର୍ ଭାତ୍ ବି ହାନି ପଡ଼ିଯାଏସି, ହେନ୍ତା ହେସି। ତ ବଡ଼୍ ମୁହଁର ଚୁଇଲ୍ ଆନ୍ଲେ ବି ନାଇଁ ଟିକେ ଡର୍ ଲାଗ୍ସି ଏନ୍ତାଟା। କରି କରି ଅଭ୍ୟାସ୍ ହେଲାନ, ହେନ୍ତି ନାଇଁ ବି ହେବାର୍, ତାମାନେ ଭରସା ବି ନାଇନ। କେତେବେଲେ ଯଦି ତାର୍ ବାଲାନ୍ସଟା ଠିକ୍ ନାଇଁ ରହେଲା ନି, କେତେବେଲେ ପଡ଼ି ବି ଯିବା, ତ ହେନ୍ତା ହେସି। ସବୁବେଲେ ଆମ ଘର୍ ଲୋକ୍ କହୁଥିବେ କି ଦେଖୁଥିବୁ ଚୁଇଲ୍, କେତେବେଲେ ପଡ଼ିଯିବା, ଗୁଡ଼େ ହାତେ ରୁକି ହେଇଯିବା ବୋଲୁଥିବେ। ତ ହେନ୍ତା ସେମାନେ କହୁଥିସନ୍। ଆଉ ବାକି ତ ଇ ଲୁକର୍ କାମ୍ ଇଟା ସବୁଦିନ କରବାଟା ଇଥିରେ ଏକା। ଚାଲୁନ୍, ତରକାରୀଟା ବସିଥାଉ। ତାପରେ ଇଆଡ଼େ ଦେଖୁନ୍, ଅଟା ଚିଟକି କରି ଇଟା ଗୁଲି ମାନେ କରୁଛନ୍ ନାନୀ। ନାନୀ କରୁଛନ୍, ଭାଞ୍ଜି କରୁଛନ୍, ଆଉ ଭାଞ୍ଜି ମାନେ ବି ସମସ୍ତେ ଆସିଗଲେନ ଇହାଚିନିକା। ଆଉ ସେମାନେ ବସିଛନ୍, ବାଟ୍ ଘର ଆଡ଼େ କଥାବାର୍ତ୍ତା ହଉଛନ୍। ଇଠାନ୍ ଦେଖୁନ୍, ସବୁବେଲେ ଅନ୍ଧାର୍ ଦିଶୁଥିସି। ଇନେ ବଲ୍ବ ଯେତେ ବି ଲଗାଲେ ନେ ସବୁ ତାମାନେ ଫ୍ୟୁଜ୍ ହେଇଯାଏସି, ଆର୍ ପାରା ମାନେ ସବୁଆଡ଼େ ବି ବସି ପକଉଛନ୍। ସେଥିର୍ ଲାଗି ବି ହେନ୍ତା ସେ ତାର୍ ଲାଗି ନେ ଖାଲି ଫ୍ୟୁଜ୍ ହେଇଯାଏସି। ଆର୍ ଇନେ ଏନ୍ତା ବୋର୍ଡ଼ ନାଇନ କି ଦେବ ସେନେ ବଲ୍ବଟି ଜଲବା, ହେନ୍ତାର ନାଇନ କିଛି ସୁବିଧା। ତ ଏଇଟା ଦେଖୁନ୍, ଛନାପୁନା କଲେନ। ଆଉ ଆରେ ସିଲ୍କିକେ ଦେଖିଥିବେ, ତାର୍ ମା ଏଟା ଛାନୁଛନ୍। ଆଉ ସେମାନେ ଆଏସନ୍, ତାହାଙ୍କୁ ଡକା ହକା କଲେ ନେ ଘର୍ ପାଖର୍ଟା ଏନ୍ତା କେନ୍ କାମ୍ ଧନ୍ଦା ପଡ଼ଲେ, ବିହା ବରପନ୍ ସବୁଥିରେ ଆମେ ଡାକ୍ ଦେସୁଁ, ଆଏସନ୍ ବି, ଭଲ୍ ଲାଗ୍ସି ବି ଦେଖିବେ ହେନେ ଥିଲେ। କାଣା କି ଆମେ ଦେଖୁନ୍ ଲେଡ଼ିସ୍ ଯୁଡ଼େନ ଅଛୁଁ, ଯେନ୍ଟା କି ଭଲ ମନ୍ଦ ହେନ୍ତି କିଛି ବି ଜାନବାର୍ ନାଇନ। ସେ ମୋର୍ ଜେଠାନ୍ ଯେନ୍ତା ନାଇଁ କେଁ, ସେମାନେ ଯେନ୍ତା ମୁଇଁ ବି ହେନ୍ତା, ତ ହେନ୍ତା ହଉଛେ। କିଏ କିଛି ତାମାନେ ଜାନି ନାଇଁ ପାରୁଁ, ତ ହେନ୍ତା ଝନେ ଥିଲେ ନେ କଥାବାର୍ତ୍ତା ହେଇକରି ସବୁ କିଛି କରିହେସି। ତ ଦେଖୁନ୍, ପଚରି ଉଚରି କରି ବି। ଆଉ ଏଇଟା ମିଲ୍କି ଇହାଚିନ୍ ଉଠିଛେ। ଦେଖୁନ୍, 6 ବାଜି ଆସ୍ଲାନ, ଟିକେ ଟିକେ ଅନ୍ଧାର୍ ହେଇ ଆସ୍ଲାନ। ଆଉ ମିଲ୍କି ଉଠିଛେ ଆଉ ତାର୍ ମୁହଁକେ ଧୁନ୍ଦରେଇଛେ ଆର୍ କହୁଛେ, "ମା, କାଣା କରୁଛୁ, କାଣା କରୁଛୁ?" ବୋଲଛେ। ତ ମୁଇଁ ନାଇଁ ଦିସ୍ବାର୍ ବୋଲଛେ। ମୁଇଁ ନାଇଁ ଦିସ୍ବାର୍ ମା ବୋଲଛେ ହେଟା। ତ ମୁଇଁ ତାହାକେ ଟିକେ କାନ୍ ଧରିକିନି ଟିକେ ଚୁତନି ଦିସ୍ବାର୍ ଦେଖ୍ ବୋଲି। ତ ଏଇଟା ଦେଖୁନ୍, ଗ୍ୟାସ୍ରେ ଛାନ୍ମା ବୋଲୁଥିଲି, ହେଲେ ଗ୍ୟାସ୍ରେ ନାଇଁ ଛାନିନ, ଆଉ ଚୁଲିରେ ଏକା ଲଗେଇକରି ଛାନିଲି। ଆଉ ଥରେ ଥରେ କି ଛାନୁଥିଲି ଆଉ ଥରେ ଥରେ କି ଦଉଥିଲି, କାଣା କି ବେଶୀ ଅଟା ଚିଟକା ହେଇଥିଲା। ତ ଆଗରୁ ସବୁ ଛାନି ପକେଇଥିଲି। ଚୁଇଲ୍ ହେନ୍ତି ଜଲୁଥିଲା କି ନାଇଁ, ସେଥିର୍ଲାଗି ବି ନାଇଁ ହେଲା। ଆର୍ ଗ୍ୟାସ୍ଟା ସେ ଭିତରେ ଫେର୍ ଫିଟ୍ କରାହେଇଛେ, ତ ସେନୁ ଯେନ୍ ଖୁଲିକରି ଆନବ ସେଟା ଫେର୍ ନାଇଁ ହୁଏ। ତ ହେଥିର୍ଲାଗି ଆର୍ ନାଇଁ ଲଗେନ ଗ୍ୟାସ୍। ଆର୍ ଚୁଲିରେ ଏକା କରି ପକାଲୁ। କାଠ୍ ଝାଣ୍ଟି ବି ହେନ୍ତା ଫଟା ହେଇକିରି ଅଛେ, କାଠ୍ ଝାଣ୍ଟି ବି ସରାବାର୍ ଅଛେ, ବହୁତ୍ ଟି କାଠ୍ ଝାଣ୍ଟି ଯେନ୍ତା ବାରିଆଡ଼େ କୁହି ଗଲାନ। ତ ହେନ୍ତା ହଉଛେ। ଆଉ ଇହାଚିନି ଆମର୍ ଘରୁ ବି ଫୋନ୍ କରୁଛନ୍ କି ଆଉ ଘାଏ ବୁଲି ଆ ବୋଲିକରି, କାଣା କି ମୋର୍ ମାଇଁର ଦିହି ଟିକେ ଭଲ୍ ନାଇନ। ଯେନ୍ ଆମେ ସବୁ ଭିଡ଼ିଓରେ ହିଁ କହୁଛେଁ। ଆର୍ ଦେଖୁନ୍, ମା ଘରୁ ଯଦି ପଲେଇ ଆସ୍ବ ତ ବହୁତ୍ ଖରାପ୍ ଲାଗ୍ସି। ଶାଶ୍ ଘରକେ ଆସିକି ଯଦି ସେନ କାହାର୍ ଦିହି ମାହା ଟିକେ ଖରାପ୍ ହେଇଛେ ବୋଲି ଶୁନ୍ବ ନେ, ଆର୍ ବିଲକୁଲ୍ ବି ଭଲ୍ ନାଇଁ ଲାଗେ। ହେନ୍ତା ହଉଛେ। ଆଉ ଛୁଆମାନଙ୍କର୍ ଲାଗି ପଢ଼ା ଗୁଣା ସବୁକେ ଦେଖିକିରି ଫେର୍ ଆସ୍ବାର୍କେ ପଡୁଛେ। ଆଉ ଦେଖୁନ୍, ଇଟା କେନ୍ତା ହଉଛନ୍ ସେ ଆସି ତାର୍ ପୁରୀ ବେଲୁଛେ କିନି, ତ ଇଟା ଅନ୍ବି ବସିଛେ। ଇଟା ମୋର୍ ଭାଞ୍ଜିର ଝି ମାନେ ଦେଖୁନ୍, ଦୁଇଟା ତିନିଟା ଆଇଛନ୍। ତ ଇନେ କାଁ ମୁଇଁ ବେଲି ଲାଗିମି ମା, ତମେ ଟିକେ ଉଠ, ତମେ ରେଷ୍ଟ କର ବୋଲଛେ। ତ ମୋର୍ ଅଣ୍ଟା ଟିକେ ଚେଉଁଛେ ରେ ମା ବୋଇଲି, ଆସିକି ହେନ୍ତା ବୋଇଲି କି ମୋର୍ ଅଣ୍ଟା ଟିକେ ଚେଉଁଛେ ରେ ମା ବୋଲିକି, ତୁମେ ରେଷ୍ଟ କର, ମୁଇଁ ସବୁ ବେଲି ଦେମି ବୋଲଛେ। ଆର୍ ରୁଷିକି ଦେଖୁନ୍, ଯେନ୍କି ଯାଇକିରି ବସିଛେ ଯେ। ଆଉ ଇଟା ଦେଖୁନ୍, ଇଟା ଗୁଟେ ମୋର୍ ନାତେନ୍। ତ ଇଟା ମୁଇଁ ବେଲୁଛେଁ ମା, ତୁମେ ଯ ରେଷ୍ଟ କରବ ବୋଲଛେ। ଆଉ ସେ ବୋଲଛେ କି ନି ମା, ତୁମେ ଉଠ, ମୁଇଁ ବେଲି ଦେମି ବୋଲୁଛେ। ତ ଏନ୍ତା କଥାବାର୍ତ୍ତା ହଉଛନ୍ ଏଟା ଛୁଆମାନେ, ଆରୁ ଆମେ ବେଲୁଛୁଁ। ଆଉ ଦେଖୁନ୍, ଥରେ ସେଟା କରି ସାରଲୁଁ, ଆଉ ଛୁଆମାନେ ଥରେ ଥରେ କରି ଆସୁଛନ୍, ଆଉ ଥରେ ଥରେ କରି ବସିକରି ଯାଉଛନ୍, ତାମାନେ ଖାଇ ପିଇ କରି। ଆର୍ ହେଲେ ବହୁତ୍ ରେ ଛୁଆ ହେଲେ, ବଡ଼୍ ଲୋକ୍ ବି ଆସ୍ଲେ, ଆଉ ଭଲ୍ ଲାଗଲା। ସମସ୍ତେ ଆସ୍ଲେ ଗଲେ, ଖାଇଲେ ପିଇଲେ, ବହୁତ୍ ଭଲ୍ ବସନ୍ ଶୀତଲ୍ଟା। ତ ବାହ୍ମୁନ୍ ମାନେ ଦେଖିବେ ସବୁଦିନ ଦେସନ୍ ନା, 3 ଦିନେ ଆର୍ 9 ଦିନେ, 7 ଦିନେ, କାଁ କାଁ ଦିନେ ଦେସନ୍, ମୁଇଁ ତ ନାଇଁ ଜାନି ହେତେ। ବାକି ଆମେ ସୁଦୁର୍ ମାନେ ଖାଲି 9 ଦିନ ଦିନେ ନ ଦେସୁଁ, ଯାହା ଝିଅ ବନେଇଥିସୁଁ। ତ ଏଇଟା ଦେଖୁନ୍ ବେଲୁଛୁନ୍, ଆଉ ଏଇଟା ଦେଖୁନ୍ ଖାଉଛନ୍ ଇଆଡ଼େ। ତ ସେ ଲାଷ୍ଟ ବାରଣ୍ଡାରେ ନେ ଖାଉଛନ୍ ସମସ୍ତେ, ଆଇନେ ଦିଆ ଥୁଆ ସବୁ କରୁଛନ୍। ତ ଆମର୍ ଛୁଆମାନେ ଟିଉସନ୍ ଯାଇଛନ୍, ଇନେ ନାଇଁନ ଆମର୍ ଛୁଆମାନେ। ଆର୍ ଲିଆ ଜରୁରୀ ମୁଠେ ମୁଠେ ଦେବା। ଇଟା ଆମେ ଲାଷ୍ଟକେ ଖାଇ ସାରିଥିଲୁନ, ଆର୍ କେନ୍ ଛୁଆକେ ଟିକେ ଭିଡ଼ିଓ କରିଦେ ବେଲେ ନାଇଁ ଶୁନୁଥେଁ। ତ ମୁଇଁ ଇଟା ଲାଷ୍ଟକେ ଦେଇ ଦୁଆ ସାରଲି, ମାନେ ଖାଇ ଖୁଆ ସାରଲି, ଆଇଛେଁ ଭିଡ଼ିଓ କରି, କିଛି ବି ନାଇଁନ, ଖାଲି ଏମାନଙ୍କୁ ଖାଇ ସାରିଲୁନ ଆର୍ ଭିଡ଼ିଓ କରି ଆଇଛେଁ। ତ ଚାଲୁନ୍ ରଖୁଛେଁ, ଦେଖାମା ନେକ୍ସଟ ଭିଡ଼ିଓକେ। ଭିଡ଼ିଓ ଭଲ୍ ଲାଗଲେ ଲାଇକ୍, ସେୟାର, ସବସ୍କ୍ରାଇବ୍ କରିଦେବେ।